ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ସମସ୍ତେ ଠିକ୍ ସେ ଥିବେ। ତ ଆଜିକା ଥିଲା ବାର ହଉଛେ ଗୁରୁବାର। ତ ଆଜି ମୁଇଁ ତିନିଟା ଡିଶ୍ ବନଉଥିନି ସାଧା ଉପରେ। ଦାଏଲ୍, ଶାଗ୍ ଆଉ ବନାମା ଟମାଟର ଖଟା। ତ ଭିଡ଼ିଓକେ ପୁରା ଲାଷ୍ଟ ଯାଏଁ ଦେଖିବେ, ମୁଇଁ କେନ୍ତା ବନାସିଁ ଯେ, ଆଉ ଆପଣ ବି କେନ୍ତା ବନାସନ୍ ଯେ ମତେ ସିଓର କମେଣ୍ଟ କରିକରି କହେବେ। ଇଟା ପହେଲା ଦାଏଲ୍ ଲାଗି ବସେଇ ଦଉଛେଁ, ତେଲ୍ ଦେଇଦେନି, ଏଥିରେ ପାଞ୍ଚ ଫୁଟନ୍ ପକେଇଦେନି, ସୋରଷୋ ତେଲ୍ ଦେଇଛେଁ, ଶୁଖା ମିର୍ଚା ପାଞ୍ଚ ଫୁଟନ୍ ଦେଇଦେନି। ତାର୍ ପରେ ଦେଇଦେମା ପିଆଜ୍, ପିଆଜ୍ ଦେଇଦେନି। ପହେଲା ପରଝି କରି ଏକା ସାଙ୍ଗେ ସବୁ ସବଜିକେ ଦେଇଦେମି, ଏକାଥରେ ପାଉଡର ଉଡର ଦେଇକରି ଏକାଥରେ ବସେଇଦେମି ଯେ ହେଇଯିବା, ଆଉ ବାଦ୍ ମେ ପରଝିବାକେ ନାଇଁ ପଡ଼େନ। ଯଦି ଡେରି ହେଇଯାଇଥିଲେ ମୁଇଁ ହେନ୍ତା କରସିଁ। ତ ଆଜିକା ବହୁତ ଡେରି ହେଇଯାଇଥିଲାନ ମାର୍କେଟ ଯାଇକରି ଆସୁ ଆସୁ। ତ ଦେଖୁନ୍, ଇନେ ମୁଇଁ ଦେଇଦେନି ସବୁ ସବଜିକେ। ଟମାଟର ଫାଲେ ପଡ଼ିଗଲା, ଦେଖୁନ୍, ଫେର୍ ପକାନି ସେଟାକେ ଧୋଇକରି ପଛେ। ଏଟା ଦେଇଦେନି ରାହାଡ଼ ଦାଏଲ୍, ବିନ୍ସ, ଆଲୁ, ସାରୁ, ମାଖନ୍ ଆଉ ଟମାଟର, ବାଇଗନ୍, ବାଇଗନ୍ ଗୁଟେ ଦେଇଥିନି, ସବୁକେ ପକେଇଦେନି। ତାରପରେ ଡାଇରେକ୍ଟ ସେଥିରେ ପାନି ଦେଇଦେମି। ପାନି ଯେତ୍କି ସିଝିକୁ ଟିକେ ଯେନ୍ତା ପାନି ରହେବା ହେନ୍ତା ଦେଇଥିନି, ନାଇହେଲେ ପୁରା ମୁଟା ହେଇଯାଏସି ଏନ୍ତା ସବଜି ଫବଜି ଦେଇଥିଲେ। ଦେଖୁନ୍, ସବୁକେ ମିକ୍ସ କରିଦେନି। ତାରପରେ ସେଥିରେ ଦେଇଦେମି ଏବେକା ନୁନ୍ ଦେଇଦେମି। ଦେଖୁନ୍, ନୁନ୍ ଦେଇଦେନି, ଟେଷ୍ଟ ହିସାବେ ନୁନ୍ ପକେଇଦେନି। ତାରପରେ ସେଥିରେ ଦେମି ମିର୍ଚା ଗୁଣ୍ଡ ଟିକେ ଦେମି, ହଲ୍ଦି ଗୁଣ୍ଡ ଟିକେ ଦେମି ଆଉ ଧନିଆ ଗୁଣ୍ଡ। ହଲ୍ଦି ପାଉଡର ଦେଇଦେନି, ଧନିଆ ପାଉଡର ଟିକେ ଦେଇଦେନି। ତାରପରେ ଏବେକା ଇଟା ମିର୍ଚା ପାଉଡର ଟିକେ ଦେଇଦେମି। ସେଥିରେ ଅଦ୍ରକ ଲହେସୁନ୍ ଟିକେ ଛେଚି କରି ବି ପକେଇ ପାରବେ, ଭଲ୍ ଲାଗ୍ସି। ଦେଖୁନ୍, ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିନି ହାଲକା ଦରଦରା, ସେଥିରେ ଅଦ୍ରକ ଲହେସୁନ୍ ଖାଲି ଥିଲା, ଟିକେ ଦେଇଦେନି ସେଟାକେ। ତାପରେ ତାର ଟିକେ ସବୁକେ ମିକ୍ସ କରି କରି ଢାକନ୍ ଲଗେଇଦେମା। ତିନିଟା ସିଟି ମାରଲେ କି ଚାରିଟା ବି ମାରି ପାରବେ, ଦାଏଲ୍ ଯଦି କମ୍ ଜଲ୍ଦି ଡେରି ହଉଥିବା ବେଲେ ଦେଖିକରି ଏନ୍ତା। ଏଥିରେ ମୁଗ୍ ଦାଏଲ୍ରେ କି ଚନା ଦାଏଲ୍ରେ ବି କଲେ ଭଲ୍ ଲାଗ୍ସି। ଏଇଟା କଞ୍ଚା ମିର୍ଚା ଦୁଇଟା ବି ଦେଇଦେନି। ତାପରେ ଢକନ୍ ଲଗେଇକରି ତିନିଟା ସିଟି ପକେଇଦେମା। ତିନିଟା ସିଟି ଆସ୍ଲା ପରେ ସେଟା ହେଇଯାଇଥିବା କି କାଣା ଦେଖିଲେ ତାର୍ ହିସାବେ। ଦେଖୁନ୍, ବନ୍ଦ କରିଦେନି ଢାକନା। ଏବେକା ମୁଇଁ ଇଟା ଦାଏଲ୍ ତ ପରଝି ସାରିଛେଁ, ଏକା ସାଙ୍ଗେ ସାଡ଼େ ବସେଇଦେନି ସାଡ଼ର ଗ୍ୟାସ୍ରେ। ଏବେକା କଢ଼େଇ ବସାନି, ପହେଲା ଶାଗ୍ ଭାଜିଦେମି। ଇଟା ଶୁଖା ମିର୍ଚା ଆଉ ଜିରାକେ ଭୁନି କରି ରଖି ଦଉଛେଁ ଦାଏଲ୍ରେ ପକାବାର୍ ଲାଗି। ଭଲ୍ ଲାଗ୍ସି, ଶୁଖା ମିର୍ଚା ଆଉ ଜିରାକେ ଭୁନି କରି ଟିକେ ପକେଇଦେବେ ଦାଏଲ୍ରେ ଉପରେ ବେଲେ ଭଲ୍ ଲାଗ୍ସି, ବାସ୍ନା ଭଲ୍ ଆଏସି। ଖାଲି ଜିରା ଆଉ ଶୁଖା ମିର୍ଚା ଇଟା ଖାଲି କଢ଼େଇରେ ଟିକେ ରୋଷ୍ଟ କରି ଦଉଛେଁ। ଆପଣମାନେ ଲେସୁନ୍ ପିଆଜ୍କେ ବି ସ୍କିପ୍ କରିପାରବେ ଆଉ ଖାଲି ଅଦା ଦେଇକରି ଏନ୍ତା ଜିରା ଶୁଖା ମିର୍ଚା ଦେଇକରି କରବେ, ଯଦି ଅଦ୍ରକ ଲେସୁନ୍ ପିଆଜ୍ ନାଇଁ ଖାଏବାର୍ ବେଲେ। ହେଇଗଲା ଏଇଟା ଦେଖୁନ୍, ସେଟାକେ ସେ ଇଥିରେ କୁଟି କରି ଦେଇଦେମି। ତାରପରେ ଇନେ ବସେଇଦେନି କଢ଼େଇ ଫିର୍ ସେ ଶାଗ୍ର ଲାଗି। ତ ଆଜିକା ମୁଇଁ ଚାଣ୍ଟି ଶାଗ୍ ବନଉଥିନି। ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଚାଣ୍ଟି ଶାଗ୍ ବନଉଛେଁ। ମୋର୍ ମା ନାହେଲେ ବନାସି ସବୁବେଲେ, ଆମର୍ ଘରେ ବନାସନ୍, ଖାଇଥିଲି, ଭଲ୍ ଲାଗ୍ସି, କିନ୍ତୁ ମୁଇଁ କେଭେ ନାଇଁ ବନେଇଥାଇ। ବାଛି ବି ନାଇଁ ଜାନ୍ସି କି ବନେଇ ବି ନାଇଁ ଜାନ୍ସି। ତ ଆଜିକା ଏଇଟା ଦୁଇ ଜଣ ମୁଇଁ, ହଜବେଣ୍ଡ ଅଧା ବାଛଲେ, ମୁଇଁ ଅଧା ବାଛନି। ଇଟା ପିଆଜ୍ ଦେଇଦେନି, ପହେଲା ସୁର୍ସୋ ଦେଇଦେନି, ତାରପରେ ପିଆଜ୍ ଦେଇଦେନି, ତାରପରେ କଞ୍ଚା ମିର୍ଚା ଚାର୍ ପାଞ୍ଚଟା ଦେଇଛେଁ। କଞ୍ଚା ମିର୍ଚା ଟିକେ ଦେବେ ବେଲେ ଭଲ୍ ଲାଗ୍ସି ଚାଣ୍ଟି ଶାଗ୍ଥି। ବାଇଗନ୍ ବି ଦେସନ୍ ଅଧା, କିନ୍ତୁ ମୁଇଁ ଆଜି ସାଧା ବନଉଥିନି। ଦୁଇ ଜଣ ନ ଖାଏମୁ ବେଲେ ବେଶୀ କ୍ୱାଣ୍ଟିଟି ହେଇଯିବା ବେଲେ ଫେର୍ ଫିକା ହେବା। ଦେଖୁନ୍, ଏଇଟା ଟମାଟର ବି ଟିକେ ଦୁଇଟା ଦେଇଥିନି, ଭଲ୍ ଲାଗ୍ସି ଟିକେ। ଟମାଟର ବେଶୀ ଦେବେ ବେଲେ ଟିକେ ଖଟା ଖଟା କରସି ବେଲେ ଭଲ୍ ଲାଗ୍ସି ଚାଣ୍ଟି ଶାଗ୍। ଏଇଟା ପକେଇଦେନି ଚାଣ୍ଟି ଶାଗ୍‌କେ। ପକଉନ୍ ସାର୍ ଢାପିଦେମି, ଯେନ୍ତା ତାର୍ ବାସ୍ନାଟା ପୁରା ରହିଯିବା ଶାଗ୍‌ରେ। ଢାପିଦେନି। ମୋର୍ ଶାଶ୍ ଘରେ ବି ବନାସନ୍। ମୋର୍ ଶାଶ୍ ଘରେ ଟିକେ ଆଇଁଷ ଦେଇକରି ବନାସନ୍, ଶୁଖୁଆ କି ଶୁଖା ଚିଙ୍ଗ୍‌ରି ୟା ଫିର୍ ଶୁଖୁଆ ଦେଇକରି ବନାସନ୍ ମୋର୍ ଶାଶ୍। ଭଲ୍ ଲାଗ୍ସି, ସେଟା ବି ଗୁଟେ ଅଲଗା ଟେଷ୍ଟ ଆଏସି। ହେଲେ ଆଜିକା ମୁଇଁ ସାଧା ବନଉଛେଁ। ଦେଖୁନ୍, କଞ୍ଚା ମିର୍ଚା ଟିକେ ବନେ କରି ଦେଇଛେଁ। ମିର୍ଚା ଲାଗ୍‌ବା କି କାଣା ଯେ କିଏ ଜାନେ ହଜବେଣ୍ଡକେ। ଏଟା ନୁନ୍ ଟିକେ ଦେଇଦେନି। ନୁନ୍ ଦେଇଦେଲେ ଜଲ୍ଦି ଟମାଟର ଫମାଟର ସବୁ ସଫ୍ଟ ହେଇଯିବା। ଆଉ କିଛି ନାଇଁ ଦେଇ, ଖାଲି ନୁନ୍, କଞ୍ଚା ମିର୍ଚା, ପିଆଜ୍, ଟମାଟର ହେତ୍କି ଦେଇକରି ବନେଇଛେଁ ଆଜି ମୁଇଁ ଚାଣ୍ଟି ଶାଗ୍। କାଏଁ ଶାଗ୍ କହେସନ୍ ଆପଣମାନେ ଯେ କହେବେ। ଆମର୍ ଆଡ଼େ ତ ଚାଣ୍ଟି ଶାଗ୍ ବୋଲସନ୍। ଚାଣ୍ଟିର ଶାଗ୍ କେନ୍ତା ଯେ ସେଟା। ଦେଖୁନ୍, ହେଇଗଲା, ସିଝିଗଲା। ଦେଖୁନ୍, ସବୁ ଟମାଟର ମାନକେ ଟିକେ ଛେଚି ଛୁଚା ଦଉଛେଁ, ସବୁ ଯେନ୍ତା ମିଶିଯିବା ତାର୍ ସାଙ୍ଗେ। ଭଲ୍ ଲାଗୁଥିଲା ଆଜିକା କହେଲେ ହଜବେଣ୍ଡ, ସବୁ ଜିନିଷ୍ ଆଜି ଭଲ୍ ଲାଗୁଛେ ବଏଲେ। ଡାଲମା, ଶାଗ୍ ଆଉ ଟମାଟର ଖଟା ଗୁଡ଼୍ ବାଲା ବନେଇଥିନି, ମିଠା ବାଲା ଖଟା। ଏବେକା ତ ଟମାଟର ଶସ୍ତା ହେଇଛେ, ଯେତେ ଖଟା ଖାଇ ପାରବେ। ଯେନ୍ ରେଟ୍ ହେଇଥିଲା ଯେ ତ ବେଶୀ ଖଟା ଉଟା ଖାଇ ନାଇଁ ହଉଥାଇ, ଏଛେନକା ପୁରା ଶସ୍ତା ହେଇଯାଇଛେ। ବେଲେ ଶସ୍ତା ଥି ପୁରା ଏବେ ଖାଲି ଖଟା ଖିଆ ହଉଛେ ଟମାଟରର। ବନିଗଲା ଶାଗ୍, ପୁରା ରେଡି ହେଇଗଲା। ଏଥିରେ ବରି ବି ଭାଜି କରି ଦେଇଦେଲେ ଭଲ୍ ଲାଗ୍‌ବା କି କାଣା, ନାଇଁ ଦେଇ ତ କେବେ ମୁଇଁ। ଦେଇକରି ଦେଖମା କେବେ, ଅଲଗା କେବେ ଭାଜିଲେ। ହେଇଗଲା, ଇଟା କାଢ଼ିଦେମି ମୁଇଁ ଏବେ ଅଲଗା ଗୁଟେ ଗିନାଥିରେ। ହେଇ କଡ଼େଇରେ ହିଁ ଟମାଟର ଖଟା ବନାମି। ଇଟା କାଢ଼ି ପକାମି। ଭିଡିଓକେ ଯଦି ଦେଖୁଛନ୍ ବେଲେ ପ୍ଲିଜ୍ ବିନା ସ୍କିପ୍ କରି ଦେଖବେ ଆଉ ପୁରା ଯାକେ ଦେଖବେ। ଆଉ ଭଲ୍ ଲାଗଲେ ଲାଇକ୍ ଟେ ସିଓର କରବେ, ସବସ୍କ୍ରାଇବ୍ କରିଦେବେ ଯଦି ନାଇଁ କରିଥିବେ ସବସ୍କ୍ରାଇବ୍ ବେଲେ। ଦେଖୁନ୍, ଇଟା ପାଞ୍ଚ ଫୁଟନ୍ ଦେଇଦେନି, ସେଥିରେ ପିଆଜ୍ ଦେଇଦେନି। କଢ଼େଇ ପୁରା କିନ୍ଦରି ଯାଉଛେ ପୁରା। ଗ୍ୟାସ୍ ଛୋଟ୍ ଛୋଟ୍ ହେଇଯାଇଛେ ଆଉ କଢ଼େଇଟା ବଡ଼୍ ହେଇଯାଇଛେ। ଟମାଟରକେ ବି ଡାଲିଦେନି। ଏଟା ସାତରୁ ଆଠଟା ଟମାଟର ନେଇଥିନି, ଦେଇଦେନି, ଲାଲ୍ ଲାଲ୍ ଟମାଟର ଦେଖିକରି। ସେଥିରେ ଏକା ସାଙ୍ଗେ ସବୁ ଦେଇଦେମି ଇନ ଡାଇରେକ୍ଟ। ତାପରେ ସବୁ ଚିନି, ଟିକେ ହାଲକା ଚିନି ଦେନି, କାଁ କରିନା ପୁରା ଖାଲି ଗୁଡ଼୍ ଦେଲେ ମାନେ ଅଲଗା ଟିକେ ବାସ୍ନା ଆଏସି। ବେଲେ ଟିକେ ଚିନି ଦେଇଦେବେ ବେଲେ ଜଣା ନାଇଁ ପଡ଼େ। ଏଇଟା ନୁନ୍ ଟିକେ ଫାଷ୍ଟ ଦେଇଦେନି। ଏଇଟା ଚିନି ଦଉଛେଁ, ଦେଖୁନ୍, 1 ଚାମଚ ଚିନି ଦେନି। ଚିନି ବି ଏଇନେ ଦେଇ ଦେଇଛେଁ। ତାପରେ ଯେନ୍ ଛେଚିକି ରଖିଥିନି ଅଦ୍ରକ ଲେସୁନ୍, ଛେଚିଥିନି ମାନେ ହାଲକା ଗ୍ରାଇଣ୍ଡିଙ୍ଗ କରିଥିନି, ସେଟାକେ ବି ଦେଇଦେମି। ମୁର୍ସୁଙ୍ଗିଆ ପତର୍ ନେଇ ଥାଇ, ସେଟା ବି ଟିକେ ପରଝିଲା ବେଲେ ଦେଲେ ଭଲ୍ ଲାଗ୍ସି ଖଟାର ବାସ୍ନା। ନେଇ ଥାଇ ମୋର୍ ପାଖେ ବେଲେ ନେଇ ଦେଇ, ଏଇଟା ଅଦ୍ରକ ଲେସୁନ୍ ଦେଇଦେନି। ଏନ୍ତା ବନାବେ ଖଟା ବେଲେ ପୁରା ଡ୍ରାଏ କରିଦେବେ, ଟିକେ ବେଶୀ ପାନି ନାଇଁ ରଖବେ। ପାନି ଟୋଟାଲି ଦେବେ ନାଇଁ ବେଲେ 2ରୁ 3 ଦିନ ବିନା ଫ୍ରିଜରେ ବି ବାହାରେ ରଖଲେ ବି ରହେସି। ଆମର୍ ତ ଏବେ ନୂଆ ନୂଆ ଆମେ ଭଡ଼ାରେ ଅଛୁଁ ବେଲେ ଫ୍ରିଜ୍ ଫ୍ରିଜ୍ କିଛି ଜିନିଷ୍ ନାଇଁ କିନବାର୍ ତାଲ୍ ବେଲେ ରହିଯାଏସି, ଫିର୍ ବି ମୁଇଁ ରଖ୍ସି ବେଲେ 3 ଦିନ, 3 ଦିନ ତକ୍ ରହିଯାଏସି ଆରାମସେ। ଦେଖୁନ୍, ଏଥିରେ ମୁଇଁ ଏବେକା ଗୁଡ଼୍ ଦେଇଦେମି। ଗୁଡ଼୍‌କେ ବଡ଼୍ ସାଇଜ୍‌ର ଟିକେ ଫାଲେ ଗୁଡ଼୍‌କେ ମୁଇଁ ଇଏ କରିଦେଇକରି ରଖିଥିନି ଭାଙ୍ଗିକରି, ସେଥିରେ ଦେଇଦେମି। ଗୁଟେ ଗୁଡ଼୍ ବଡ଼୍ ରହିଯାଇଛେ, ସେଟା ବି ମେଲ୍ଟ ହେଇଯାଇଥିଲା। ଦେଖୁନ୍, ଏଟା ସବୁ ଦେଇକରି କଷି କୁଷାକୁ ଟିକେ ଢାପିଦେମି। ଢାପି ଦେଲେ ଟିକେ ସିଝି ସୁଝା ଯିବା ସବୁ। ଯେନ୍‌ମାନେ ଦେଖୁଛନ୍ ବେଲେ ନୂଆ, ପ୍ଲିଜ୍ କମେଣ୍ଟ କରବେ। ମୁଇଁ ମୋର୍ ବିଷୟରେ ବି କହେମି, କେନ୍ ମୁଇଁ ରହେସିଁ, ଆମର୍ ଘର୍ କେନେ, ମୁଇଁ କେନେ ମ୍ୟାରେଜ୍ କରିଛେଁ, ସବୁ କହେମି, ଆପଣମାନଙ୍କୁ ସେୟାର କରମି, ଯଦି କମେଣ୍ଟ କରବେ ଆପଣମାନେ ବେଲେ। ଏବେ ତ ମୁଇଁ ଦୁଇ ତିନିଟା ଫାଷ୍ଟ କୁକିଂର ରେସିପି ଖାଲି ଦେଇଛେଁ। ଦେଖୁନ୍, ଏଟା ହେଇଗଲା। ସଫ୍ଟ ହେଇଗଲାନ ଟମାଟର ମାନକେ ସବୁକେ ପୁରା ଇଏ କରିଦଉଛେଁ। କ୍ୟାମେରା ମୋବାଇଲ ପାଖେ ପୁରା ଧୂଆଁ ସବୁ ପଲେଇ ଆସୁଛେ, ଧୂଆଁ ଧୂଆଁ ଦିଶୁଛେ। ଏଥିରେ ଖେଜୁର୍ ପେଣି ବି ଦେଲେ ଭଲ୍ ଲାଗ୍ସି। ଖେଜୁର୍ ପେଣି ନାଇଁ ଦେଇନ, ନାଇଁ ଥାଇ। ହେଇଗଲା, ଟମାଟର ଇଟା ରେଡ଼ି ହେଇଗଲାନ। ଆଉ ଟିକେ ତାର୍ ପାନି ମରିଗଲେ କାଢ଼ିଦେମି। ଦେଖୁନ୍, କେନ୍ତା ପୁରା ଗାଢ଼ା ହେତେଲ୍ ଯାଉଛେ ଧୀରେ ଧୀରେ, ପୁରା ଏନ୍ତା ଗାଢ଼ା ହେଇଯିବା ବେଲେ ପୁରା ଗାଢ଼ା କରିକରି ପାନି ଇଏ କରିଦେଲେ ଭଲ୍ ରହେ ଲାଗ୍ସି। ସାଧା ହେଇଥିବା ବେଲେ ଏନ୍ତା ମିଠା ଖଟା ଟିକେ ବନାଲେ ଭଲ୍ ଲାଗ୍ସି ଖାଏବାକେ। ତ ଦେଖୁନ୍, ରେଡ଼ି ହେଇଗଲା ଖଟା। ଦେଖୁନ୍, ପୁରା କେତେ ଗାଢ଼ା ହେଇଗଲା। ଗ୍ୟାସ୍‌କେ ବନ୍ଦ କରିଦେମି ଏଇଟା। ତାପରେ ଏଇଟା ଦେଖମା ଡାଲମାର କାଣା ଅବସ୍ଥା ହେଇଛେ, ଡାଲମା ସିଟି ମାରୁଥିଲା। ଡାଲମା ବି ଦେଖୁନ୍ ରେଡ଼ି ହେଇଗଲାନ, ଏଇଟା ସବୁ ସିଝି ଯାଇଛେ। ଏକାଥରେ ବଝି ବୁଝା କରି ବସେଇ ଦେଇଥିନି। ସେଥିରେ ଖାଲି ଗୁଣ୍ଡ ଦେଇଦେମି, ଜିରା, ଶୁଖା ମିର୍ଚା ଗୁଣ୍ଡ ଯେନ୍ କରୁଥିନି ସେଟା ଦେଇଦେମି, ଧନିଆ ପତ୍ର ଦେଇଦେମି ଏବେକା। ଦେଖୁନ୍, ଏଟା ଜିରା ଶୁଖା ମିର୍ଚାକେ ଇଏ କରି କୁଟି ଦେଇଛେ, ସେଟାକେ ଦେଇଦେମି। ସେଥିରେ ଧନିଆ ପତ୍ର ଦେଇଦେମି। ବହୁତ ସାରା ଧନିଆ ପତ୍ର, ଏଟା ଟିକେ ଶସ୍ତା ଦେଇଛେ ବେଲେ ବହୁତ ସାରା ଦେଇଛେ କାଟିକି। ହେଇଗଲା ଏବେକା ଡାଲମା ରେଡ଼ି। ଆଜିକା ହଉଛେ ଚାଣ୍ଟି ଶାଗ୍, ଡାଲମା ଆଉ ଖଟା। କେନ୍ତା ଲାଗୁଛେ ସିଓର କମେଣ୍ଟ କରି।